ହ୍ୟାଲୋ ଫ୍ରେଣ୍ଡସ୍, ଆପଣମାନେ ଜାନିଥିବେ ୱେଷ୍ଟର୍ଣ୍ଣ ଓଡ଼ିଶାର ବହୁତ ବଡ଼ କମେଡ଼ିଆନ୍ ଯୋଗେଶ ଜୋଜୋ ଦାଦାକେ। ସେ ବହୁତ ବଡ଼ ସକ୍ସେସଫୁଲ୍ ୟୁଟ୍ୟୁବର ଆନ୍। ଆଉ ମୁଇଁ 3.5 ବଜେ ତକ୍ ସ୍କ୍ରିପ୍ଟ ଲେଖୁଥିଲି। ଅଚାନକ ନେଟ୍ଟା ଅନ୍ କଲି ଆଉ ମୋର୍ ଚ୍ୟାନେଲ୍ ସର୍ଚ୍ଚ ମାରଲି, ତ ଦେଖିଲି ଯେ ମୋର୍ ଚ୍ୟାନେଲ୍ ହିଁ ଉଡ଼ି ଯାଇଛେ। ମୋର୍ ମେଲ୍ ଆଇଡି ସାଇନ୍ ଇନ୍ କଲି ବେଲେ "Your password is change before 2 hour" ଲେଖଲା। ମୋର୍ ପାସୱାର୍ଡ ଚେଞ୍ଜ କରିକିରି କିଏ ଗୁଟେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ହିଁ ହ୍ୟାକ୍ କରିଦେଇଛେ, ଯେନ୍ଟା କି ମୋର୍ ଚ୍ୟାନେଲ୍ ହିଁ ଆଉ ଶୋ ନାଇଁ ହେବାର୍ ୟୁଟ୍ୟୁବ୍ରେ। ମୋର୍ ଚ୍ୟାନେଲ୍ର କୌଣସି ଭିଡ଼ିଓ ବି ଶୋ ନାଇଁ ହେବାର୍ ୟୁଟ୍ୟୁବ୍ରେ। ସୋ ହ୍ୟାକ୍ ହେଇଯାଇଛେ। ଆଉ 2 ଘଣ୍ଟା ପୂର୍ବରୁ ପାସୱାର୍ଡ ଚେଞ୍ଜ ହେଇଛେ ସେଥିର୍। ଏତେ ଦିନର ପରିଶ୍ରମ ମୋର୍, 2015 ମସିହାରୁ ଖୋଲିଥିଲି ୟୁଟ୍ୟୁବ୍ ଚ୍ୟାନେଲ୍। 1 ମିଲିୟନ୍ 80,000 ପ୍ଲସ୍ ସବସ୍କ୍ରାଇବର ଥିଲେ। ଆଉ ମୋର୍ ଆଇଡି ହିଁ, ୟୁଟ୍ୟୁବ୍ ଚ୍ୟାନେଲ୍ ହିଁ ହ୍ୟାକ୍ କରିଦେଇଛନ୍, ଭିଡ଼ିଓ ସବୁ ପ୍ରାଇଭେଟ୍ କରିଦେଇଛନ୍। ସୋ ମାନେ ମୋର୍ ଚ୍ୟାନେଲ୍ ଆଉ ରିଟର୍ନ ହେବା କି ନାଇଁ ଯେ ବି କିଏ ଜାନେ। ଏତେ ଦିନ ତକ୍ ତାର୍ ମାନେ ଚ୍ୟାନେଲ୍ରେ ଆପଣଙ୍କୁ ଏଣ୍ଟରଟେନମେଣ୍ଟ କରୁଥିଲି, ବାକି ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ହିଁ ଟୋଟାଲ୍ ହ୍ୟାକ୍ କରିକିରି କିଏ 2 ଘଣ୍ଟା ପୂର୍ବରୁ ପାସୱାର୍ଡ ଚେଞ୍ଜ କରିକିରି ଆଇଡିର ସବୁ ଭିଡ଼ିଓ ପ୍ରାଇଭେଟ୍ କରିକିରି, ଯେନ୍ ଭିଡ଼ିଓ ସର୍ଚ୍ଚ ମାରଲେ କହୁଛେ କମ୍ୟୁନିଟି ଗାଇଡ଼ଲାଇନ୍ସ ବାହାରେ, କମ୍ୟୁନିଟି ଭାଇଲାନ୍ସ ହେଇଛେ ବୋଲି। କିନ୍ତୁ 2 ଘଣ୍ଟା ପୂର୍ବରୁ ମୋର୍ ଆଇଡିର ପାସୱାର୍ଡ ଚେଞ୍ଜ ହେଇଛେ ଆଉ ୟୁଟ୍ୟୁବ୍ ଚ୍ୟାନେଲ୍କେ ହ୍ୟାକ୍ କରିକିରି ମାନେ ପ୍ରାଇଭେଟ୍ କରିଦିଆହେଇଛେ, ଭିଡ଼ିଓ ସବୁ ଉଡ଼ି ଯାଇଛେ। ସୋ କାଣା ହେବା ଯେ କିଏ ଜାନେ। ମୁଇଁ ତ ବୁଝି ନାଇଁ ପାରବାର୍। ମୁଇଁ ସ୍କ୍ରିପ୍ଟ ଲେଖୁଥିଲି 3:30 ବଜେ ତକ୍। ଆଜି ସକାଲେ ସୁଟିଂ ଥିଲା, ଆଉ କାଣା ହେବା ଯେ ମୁଇଁ କିଛି ବୁଝି ନାଇଁ ପାରବାର୍, because YouTube channel ଥି ହିଁ ମୋର୍ ଏଡ଼େ ବଡ଼ ଫ୍ୟାମିଲି ହେଇଥିଲେ, ମତେ ଏତେ ଲୋକ୍ ଭଲ୍ ପାଇବାର୍ ଦେଇଥିଲେ, ଆଉ ରାତି ରାତି ହିଁ ହ୍ୟାକ୍ କରିଦେଇକିରି ଚ୍ୟାନେଲ୍ ହିଁ ଉଡ଼େଇ ଦେଲେ। କାଣା ହେବା ଯେ ମୁଇଁ ତ ନିଜେ ବୁଝି ନାଇଁ ପାରବାର୍। ବସ୍ ଭାବଲି କି ଆପଣମାନଙ୍କୁ ଇନଫରମେସନଟା ଦେଇ ଦେଇଥାଏଁ ବୋଲି। ସେ ଚ୍ୟାନେଲ୍ ସେ କାଏଁ ମୋଟିଭରେ ହ୍ୟାକ୍ କରିଛେ ମୁଇଁ ନାଇଁ ଜାନି, ବାକି ଚ୍ୟାନେଲ୍ର ସବୁ ଭିଡ଼ିଓ ବି ଉଡ଼େଇ ଦେଇଛେ। ବୁଝି ନାଇଁ ପାରବାର୍ କାଣା ହେବା ଯେ। ଏତେ ରାତି ମୁଇଁ ଷ୍ଟୁଡିଓରେ ଆସିକିରି ଚେକ୍ କରୁଛେଁ ସବୁ କିଛି। ମୁଇଁ ତ ନିଜେ ବୁଝି ନାଇଁ ପାରବାର୍ କି କାଣା କର୍ମି ମୁଇଁ। ମୋର୍ ଚ୍ୟାନେଲ୍ ଉଡ଼େଇ ଦେଇକିରି କାହାକେ କାଣା ପ୍ରଫିଟ୍ ମିଲବା ମୁଇଁ ନାଇଁ ଜାନି। ଚ୍ୟାନେଲ୍ର ନାଁ ଚେଞ୍ଜ କରିଦେଇକିରି ଲୋଗୋ ବି ଚେଞ୍ଜ କରିଦେଲାନ। ବାକି ଯିଏ ବି ହ୍ୟାକ୍ କରିଛେ, କାଣା ମୋଟିଭରେ ହ୍ୟାକ୍ କରିଛେ ମୁଇଁ ନାଇଁ ଜାନି। ବସ୍, ମୋର୍ 5 ବରଷର ପରିଶ୍ରମକେ 5 ମିନିଟ୍ ଥି ଖେଲ୍ କରିଦେଇଛେ। ମା ସମଲେଇ ଅଛନ୍, ଯାହା ହେବା ଦେଖାଯିବା, ଆଉ କାଣା କରିପାରମା। ମୁଇଁ ଜାନବାର୍କେ ପାଇଲି ଯେ ତାକର୍ ୟୁଟ୍ୟୁବ୍ ଚ୍ୟାନେଲ୍କେ କିଏ ଜଣେ ହ୍ୟାକ୍ କରିଦେଇଛେ। ଆଉ ଇ କଥାଟାକେ ଜାନିକରି ମତେ ବହୁତ ଦୁଃଖ ଲାଗଲା, ବହୁତ କଷ୍ଟ ଲାଗଲା ଯେ ସେ କେତେ ପରିଶ୍ରମ କରିଥିଲେ ଇ ଚ୍ୟାନେଲ୍ ଲାଗି। ମୁଇଁ ବି ସମ୍ବଲପୁର ଆଡ଼େ ରହୁଥିଲି, ସମ୍ବଲପୁର ପାନି ପବନ ଥିନ୍ ବଡ଼ ହେଇଛେଁ। ଆଉ ସମ୍ବଲପୁର ସାଇଡ଼୍ର ଲୋକମାନେ ବହୁତ ହି ନିରୀହ ଆନ୍, ବହୁତ ହି ସରଲ ଆନ୍, ଆଉ ତାକର୍ ସାଙ୍ଗେ ଜାଣା ବି ହେଇଛେ ନା, ସେଟା ଅନ୍ୟାୟ ହେଇଛେ। ଯେନ୍ ମାନେ ବି ୟୁଟ୍ୟୁବ୍ ଚ୍ୟାନେଲ୍ ବନେଇଛନ୍, ସେମାନେ ଜାନିଛନ୍ ଯେ 1000 ସବସ୍କ୍ରାଇବର ବନାବା ବି କେତେ କଷ୍ଟିଆ କାମ୍ ଏ। ଆଉ ତାକର୍ ତ 1000 ସବସ୍କ୍ରାଇବର କାଣା, 1 ମିଲିୟନରୁ ବି ଜ୍ୟାଦା ସବସ୍କ୍ରାଇବର ଥିଲେ। ତ ସେ ବି ବହୁତ ଗରିବ ଘରର୍ ପିଲା ଅନ୍, ଆଉ ବହୁତ ବହୁତ କଷ୍ଟ କରି କରି ଗୋଟେ ଷ୍ଟୁଡିଓଟେ ବନେଇକିନା, କିଛି ପିଲାମାନକେ ନେଇକିନା ସେ ନିଜର ୟୁଟ୍ୟୁବ୍ ଚ୍ୟାନେଲ୍ଟେ ଖୋଲିକରି ବହୁତ ଆଗକେ ବଢ଼ୁଥିଲେ, ଓଡ଼ିଶାର ନାଁକେ ବି ଆଗକେ ନଉଥିଲେ। ଦେଖଲେ କି ତାକର୍ ଚ୍ୟାନେଲ୍କେ କିଏ ହ୍ୟାକ୍ କରିଛେ। ମୁଇଁ ଭଗବାନକେ ଡାକୁଛେ ଯେ ତାକର୍ ଚ୍ୟାନେଲ୍ ତାଙ୍କୁ ବାପସ ମିଲିଯାଉ, ତାକର୍ ଯେନ୍ ଚ୍ୟାନେଲ୍ ହ୍ୟାକ୍ ହେଇଛେ ସବୁ ଠିକ୍ ହେଇଯାଉ। ଯଦି ବି ତାକର୍ ଚ୍ୟାନେଲ୍ ତାଙ୍କୁ ନାଇଁ ମିଲବାର୍ ବେଲେ ସେ ଯଦି ଗୋଟେ ନୂଆ ଚ୍ୟାନେଲ୍, ୟୁଟ୍ୟୁବ୍ ଚ୍ୟାନେଲ୍ଟେ କ୍ରିଏଟ୍ କରୁଛନ୍, ମୁଇଁ ସମସ୍ତଙ୍କେ ରିକ୍ୱେଷ୍ଟ କରୁଛେଁ ଯେ ଆମେ ତାଙ୍କୁ ଭରପୁର ସପୋର୍ଟ ଦେମା। ଯେନ୍ତା ତାଙ୍କର 1 ମିଲିୟନ୍ ସବସ୍କ୍ରାଇବର ଥିଲେ, ଆମେ ଜଲ୍ଦି ଜଲ୍ଦି ତାକେ 2 ମିଲିୟନ୍ ସବସ୍କ୍ରାଇବର ଦେଇଦେମା। ଜୋଜୋ ଭାଇ, ଆମେ ମାନେ ତମର ସାଙ୍ଗେ ଅଛୁ, ଆମେ ତମକୁ ଭରପୁର ସପୋର୍ଟ ଦମୁ। ସାରା ଓଡ଼ିଶା ତମର ସାଙ୍ଗେ ଅଛେ, ତମେ ଟିକେ ବି ନାଇଁ ଭାଙ୍ଗ। ତମର ଚ୍ୟାନେଲ୍ ତମକୁ ଜଲ୍ଦି ମିଲିଯାଉ, ଆଉ ଯଦି ବି ନାଇଁ ମିଲେ ନୂଆ ଚ୍ୟାନେଲ୍ଟେ କ୍ରିଏଟ୍ କର। ମୁଇଁ ସମସ୍ତଙ୍କୁ ରିକ୍ୱେଷ୍ଟ କରୁଛେଁ, ଜୋଜୋ ଭାଇକେ ସମସ୍ତେ ସପୋର୍ଟ କର, ଯେନ୍ତା କି ସେ ଜଲ୍ଦି ସେ ପୁରା ଗ୍ରୋ କରବେ।